ହ୍ୟାଲୋ, ହାଏ, ନମସ୍କାର। କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ଗୁଟେ ନୂଆ ବ୍ଲଗ୍‌ରେ ଆପଣମାନକେ ସ୍ୱାଗତ ଜଣାଉଛେଁ। ଚାଲୁନ୍, ଆଜି ସଣ୍ଡେ ଆଏ, ସଣ୍ଡେ ଦିନେ କାଁ କାଣା ବନା ହେଇଛେ ଆପଣମାନକେ ଦେଖାମି। ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍, ହେଲେ ଦେଖିପାରବେ। ଇଟା ହେଲା କୁନ୍ଦ୍ରୁ ଆଲୁ ଭୁଜିଆ, ଆଉ ଇଟା ହେଲା ଆଲୁ ଭର୍ତ୍ତା, ଆଉ ଇଟା ଟମାଟର ଆଉ ଧନିଆ ଚଟନି, ଆଉ ଇଟା ବାଇଗଣ ଦହି ଖଟ୍ଟା, ଆଉ ପଖାଲ। କେନ୍ତା ଲାଗ୍‌ବା ଯେ ହେଟା ବି ଆପଣମାନକେ ବତାମି, ଓକେ। ସାଙ୍ଗମାନେ, ଇ ପଖାଲ ଗରମ ପଖାଲ ଆଏ, ହେଲେ ଇଥି ମୁଇଁ କାଁ କରମି ଦେଖୁନ୍, ଫ୍ରିଜରରେ ରଖିଥିଲି ପାନି, ଇଟା ପୁରା ବରଫ ହେଇଯାଇଛେ। ଇ ପାନିଟା ମୁଇଁ ଇଥି ଦେଇଦେବି, ହେଲେ ଟିକେ ଇଏ ଯେନ୍ ପଖାଲ ଆଏ, ଥଣ୍ଡା ହେଇଯିବା, ଥଣ୍ଡା ହେବା, ଖାଇବାର୍ ଲାଗି ମଜା ଲାଗବା। ଟିକେ ଢାଲି ଦେସି ଉପରେ। ଇଟା ଦେଖିପାରୁଥିବେ, ପୁରା ବରଫ ଜମି ଯାଇଛେ, ଫିର୍ ବି ଟିକେ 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 ପାନିଟା କମୁଛେ। ଥଣ୍ଡା ଥଣ୍ଡା ହେଲେ ତ ମଜା ଲାଗ୍‌ବା ନା ଖାଇବାର୍ ଲାଗି, ନି ତ କେନେ ଭଲ୍ ଲାଗେ। ଗରମ ଗରମ ଖାଇ ନି ହେବାର୍, ହେନ୍ତା ବି ମୋର୍ ପସିନା ଜୋର୍ ବାହାରୁଛେ। हरे लुहुर लुहुर हवा चलेला, पूरब से पूर्बी हवा चलेला। ଇଟା ଟିକେ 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 ପିଘଲୁଛେ, ଡାଲୁଛେ। ହାଏ। ଆଉ ଟିକେ ହେଲେ ହେଇଯିବା। ଖାଇବାର ପୂର୍ବରୁ ମନ୍ତ୍ର ପଢ଼ବାର କଥା, ହେଲେ ଆଗେ ଆମେ ମନ୍ତ୍ରକେ ଉଚ୍ଚାରଣ କରିନେସୁଁ, ତାପରେ ଯାଇକିରି ଆମେ ଖାଇବାର ଷ୍ଟାର୍ଟ କରମା। ॐ अन्नपते अन्नसां नो देह्य् अन्नमेवास्य स्विनः प्रप्रदातारं तारिषुर्च नो देहि द्विपदे चतुष्पदे। ଆଜ୍ଞା, ଏବେ ଖାଇପାରମା। ଇଟା ଆମର ଟମାଟର ଚଟନି। ଆଜି ଏତେ ପ୍ରକାର ଆଇଟମ୍ ବନିଛେ, ହେଥିର୍ ଲାଗି ବଡ଼ି ଆଉ ପାପଡ଼କେ ନାଇଁ ଛାନି, ଏତ୍କି ଥିନ ଚଲେଇ ଦେମୁ ବୋଲୁଛେ। ୱାଓ, ଟେଷ୍ଟି ହେଇଛେ ଆଲୁ ଚୋଖା। ତାପରେ କୁନ୍ଦ୍ରୁ ଭୁଜିଆ। उसका पानी है, हाथ लगाओ डर जाएगी, बाहर निकालो मर जाएगी। Very good. ଆମର ପୁଚକୁ ଛୁଆ, ପୁଚକୁ, ପୁଚକୁ ବାବୁ। ଏ ବାବୁ, ତମ ନାଁଟା କଣ ବେଟା, କହିଦିଅ ତ। ୟଶ କୁଜୁର। ଓ, ଏଇଟା ନାଁ ୟଶ କୁଜୁର ନା ବାବୁ? କୋଉଠି ଘର ତମର? ଘର କୋଉଠି ବେଟା? ହାତୀବାରି। ହାତୀବାରି। ସ୍କୁଲର ନାମ କହିଦିଅ, ସ୍କୁଲର ନାମ। Little Angel English School. ଓ, ଲିଟିଲ ଏଞ୍ଜେଲ ଇଂଲିଶ ସ୍କୁଲ କୋଉଠି ଅଛି? ଟିସ୍କୋ। ଟିସ୍କୋ। मछली जल की रानी है, ଆଉ ଥରେ सुनने दियो बाबू। मछली, चलो कहो, मछली जल की रानी है, जीवन उसका पानी है, हाथ लगाओ डर जाएगी, बाहर निकालो मर जाएगी। बाबा, इतना अच्छा, ଏତେ ବଢ଼ିଆ ଜାଣିଛ, ହେଁ? Very good, very good. ହଁ। କଣ ଶିଖେଇଥିଲି ସେଟା କୁହ ତ? ଗୁଡ୍। Good, good, very good. Come. Come, come, welcome. Come, come, welcome. ଦେଖିଲେ ତ, ଇ ଛୁଆ ବି ଜାଣୁଛେ, ଏବେ ଯାଉଛେ ସ୍କୁଲ, ଜାଣୁଛେ, ଧୀରେ ଧୀରେ ଜାଣବା ଆଉ ନା ବାବୁ? ହଁ, ଠିକ୍ ଅଛେ। ୱାନ୍ ଟୁ ବି ଜାଣଲାନ, ବହୁତ କିଛି ଜାଣଲାନ ଇଏ ବାବୁ। ଏବେ ଧୀରେ ଧୀରେ ଶିଖୁଛେ ଆଉ ଶିଖବା। ହଉ, ଠିକ୍ ଅଛେ, ବାଏ ବାଏ। Bye bye. ଫିର୍ ଦେଖା ହେବା ନେକ୍ସଟ ଭିଡିଓରେ। ଏବେ ମୁଇଁ ରଖୁଛେ, ଆଜି ଏତ୍କି। ନମସ୍ତେ।